ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଡେ 3 ମୋର୍ ମିନି ଭ୍ଲଗ୍‌କେ ଆପଣକେ ସ୍ୱାଗତ ଜଣାଉଛେଁ। ଆଜି ମୋର୍ ଛୋଟିଆ ବୁକିଂଟେ ଅଛେ, ଲାଡୋ ରାନୀ ସାଙ୍ଗେ ଯିମି ମୁଇଁ ବୋଲେରୋ। କଷ୍ଟମର ନିକେ ଇଟା ବାହାରିଛେଁ, ଲଗାମି, 9 ବଜେ ବୋଲଛନ୍, 8:50 ହେଇଗଲାନ। ଇଟା ଏବେ ଜଷ୍ଟ ପହଞ୍ଚିଲି କଷ୍ଟମର ନିକେ, ଦିଦି ମାନକେ ବସାଲି, ଆର୍ ଇଟା ବାହାରିଛେଁ। ଛୋଟିଆ ପାଖ୍ ଏ, ଇନୁ 10-15 କିଲୋମିଟର ଅଛେ ରିଜର୍ଭ। ତ ଦିଦି ମାନକେ ହାଏ କର ବଏଲାକେ ହାଏ ବି କରୁଛନ୍, ମୋର୍ ମିନି ଭ୍ଲଗ୍ ବନେଇଛନ୍। ଜଷ୍ଟ ଇଟା ଫୋର୍ we cross କରୁଛେଁ, ପହଞ୍ଚିଛେଁ ଚକ୍‌କେ। ଆମେ ଯାଉଛୁଁ ଇଛନ୍ ବୋଡେନ୍, ଆପଣମାନକେ ଦେଖଉଛେଁ। ଜଷ୍ଟ ଇଟା ଫୋର୍ ୱେକେ ପହଞ୍ଚିଛେଁ, ବିଜୁ ଏକ୍ସପ୍ରେସ୍ ୱେ। ଇନୁ 10 କିଲୋମିଟର ଅଛେ। ଆପଣମାନେ ଦେଖିପାରୁଥିବେ, ମୋର୍ ସାଙ୍ଗ ଗୁଟେ ଇଟା ଭେଟ୍ ପଡଲା ବୋଡେନ୍ ନେ, ସେମାନଙ୍କର ସଙ୍ଗେ ଟିକେ ହସି ମଜାକ୍ ହେନୁ, ଇଟା ବାହାରିଛୁଁ ପାତଲୁଙ୍ଗା ରାସ୍ତାକେ। ଇନୁ ବିଜୁ ପଟ୍ଟନାୟକ କଲେଜ, ମୁଇଁ ପଢୁଥିଲି ଇନୁ +2, ତ ଟିକେ ପଶନି ବେଲେ ଆର୍ ଭିତରକେ ପଶିଛେଁ। ପୁରା ନୂଆ ନୂଆ ଲାଗଲା, ଚେଞ୍ଜ ଲାଗଲା। ଆମେ ଯେତେ ପଢୁଥିଲା ବେଲେ ଏତେ ଚେଞ୍ଜ ନେଇ ହେଇଥି, ଇନେ କଂକ୍ରିଟ ବି ନେଇ ହେଇଥି। ତାହେଲେ ଆପଣମାନେ ଦେଖିପାରୁଥିବେ, ଗଛ୍ ମାନେ ବି ନେଇ ଥାଇ। ଆର୍ ପାସ୍ କଲା ବେଲେ ଏଥିନେ ବହୁତ ଏନ୍ଜୟ କରିଛେଁ ମୁଇଁ କଲେଜ। ସିଲଭର ଜୁବଲି ହେଇଥିଲା କଲେଜ ନେ, ଭଲ୍ ଲାଗଲା ଆମର୍ ପାସ୍ ଆଉଟ୍ ଟାଇମ୍ ନେ। ତ ଇନୁ ବାହାରି କରି ଇଟା ଜଷ୍ଟ ହୋଟେଲକେ ପହଞ୍ଚିଲି। ଆପଣମାନେ ଦେଖିପାରୁଥିବେ, ଖାନା ଖୁନି ଖାଇଦେଲି। କଷ୍ଟମର ଫୋନ୍ କଲାକେ ପହଞ୍ଚିଲି ତାକର୍ ନିକେ, ସେମାନକେ ବସାଲି, ସେମାନକେ ଇଟା ଛାଡ଼ଲି ଘରକେ ତାକର୍। ମୁଇଁ ଜଷ୍ଟ ଇଟା ଘରକେ ଆସିକରି ଟାଇମ୍ ପାସ୍ କରିଛେଁ। ମୋର୍ ଭିଡିଓ କେନ୍ତା ଲାଗ୍ସି ଟିକେ କମେଣ୍ଟ କରବ ଭାଇ, ଟିକେ ଲାଇକ୍ କରବ ଆର୍ କହବ, ଭଲ୍ ଲାଗଲେ ଟିକେ ଫଲୋ ବି ଟିକେ କରିଦେବ। Thank you everyone.